ହ୍ୟାଲୋ, ଗୁଡ୍ ଇଭିନିଂ, ଜୁହାର ସମସ୍ତଙ୍କେ। ତ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ମୋର୍ ଆଶା ଯେ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆର୍ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଆର୍ ଭିଡ଼ିଓକେ ଷ୍ଟାର୍ଟ କରବାର୍ ଆଗରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକଉନ୍, ଯେନ୍ ବି ନୂଆ ଅଛନ୍। ଆର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, କମେଣ୍ଟ କରବାକେ ନି ଭୁଲବେ। ତ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଆର୍ ନିକେ ଏଟା ମୋର୍ ନାନୀ ଆସିଛେ ନିନି ମାନକେ ନେଇ। ହେଥିର୍ଲାଗି ବେଲେ ନିକେ ମୁଇଁ କାଲି ବି ଯିମି ବିହାଘର୍, ତ ନିନି ମାନେ ଏକ୍ଲା ରହିଯିବେ, ତ ସେଥିର୍ଲାଗି ନିକେ ନେଇ ଆସିଛେ। ତ ସେମାନେ ଯିବେ ଆରୁ 2 ଦିନ୍ କାଣା, ହଁ, ହେନ୍ତା ସେନେ ବି ବିହା ଅଛି। ଯେନ୍ ବିହାଘର୍ ମୁଇଁ ଯାଉଛେଁ, ସେଟା ଟୁକେଲ୍ ବିହା, ସେମାନେ ବିହା ହେଇକରି ମୋର୍ ଶାଶ୍ ଗାଁ ଆଏବେ, ବେଲେ ମୋର୍ ଦିଅର୍ ଯିବେ ବରାତ୍ କାଲିକା। କାଲିକେ ବିହାଘର୍ ଯିବ କେଁ ଗୋ ମା? କେନେ ଗା? ଏ ପିଲେ, ଯ, ଟାଟା। ଏତାକେ ନେଇ ଯିବୁ ବୋଲେ ମୁଇଁ ପାଗଲ୍ ହେଇକରି ମରିଯିବି। ମୁଇଁ କାଲି ବିହାଘର୍ ନେମି ବୋଲଛେ, ଆନି ବୋଲଛେ। ଆମେ ବିହାଘର୍ ତେ ଯିମୁ। ଏ ତାମାନେ ଇଆଡ଼େ ଯିସି ତାକି ନି, ଦୁଇ ଲୋକ ତ ଯାଇସି ଦେଖି। ଆମେ ଚିନି ପାଇ ବେଲା ହାଡ଼େ ଯିମୁ। ହଏ ରେ, ହେନ ଯିମି ଆର୍ ରେତ୍ ରହେମି କେଁ ରେ? ହାଁ? ଏକଲା ହେଇଯିମି ବୋଲଛେ। ମତେ ଭଲ୍ ଲାଗି ଯାଇନି କହ। ହେନେ ଯିମି ଆରୁ ରେତ୍ ରହେମି। ରେତ୍ ରହେମି। କି ନା ଭାଗି ଯାଉଛ? ଏ, ସବେ ପଲଉଛନ୍। ଏ, ଫୋନ୍ କରବୁ ରେ କେତେବେଲେ ପହଞ୍ଚିଲେ। ଏ, ଅଟକ ରେ ମତେ। ତ ଇଟା ନିକେ ତାର୍ ଆର ଦିନର୍ ଭିଡ଼ିଓ, ମୁଇଁ ଭିଡ଼ିଓକେ କଣ୍ଟିନ୍ୟୁ କରୁଛେଁ ନ କାଲି ସନ୍ଧ୍ୟାରୁ। ତ ମୁଇଁ କାଲି ସନ୍ଧ୍ୟାରେ ଏଣ୍ଡ ନି କରିଥିତାଲି, କାଏଁ ଥିଲେ ବେଲେ ମୁଇଁ ସନ୍ଧ୍ୟାରୁ ନିନି ବାବୁକେ ବଟେଇ ଦେଲି ଆର୍ ଆସ୍ଲି ଆର୍ ନିକେ ଭିଡ଼ିଓ ଏଖାନି ବନାନି ନ, ଛିନା ଛିନା ଲାଗ୍ଲା, ତ ମତେ ଭଲ୍ ନି ଲାଗ୍ଲା। ଆରୁ କିଛି କରବାର୍ କେ ବି ନି ଥାଇ, ତ କାଣା କେ ଭିଡ଼ିଓ ବନାବ, ତ ସେଥିର୍ଲାଗି ନାଇଁ କରିନ। ତ ଦୁସନା ପଟି ଏଟା ମଇଲା ହେଇଥିଲା, ତ ସକାଲୁ ନିକେ ମୁଇଁ ନେଇ ରଖିଥିତାଲି, ତ ଟିକେ ରଖିଦେସି ବୋଲିକିନା ଏଟା ରଖିଦେମି, ସବୁ ଫାବ୍ରି ଫୁବ୍ରା ଦେମି, ଯେତେ କପଡ଼ା ଲତା ନିକେ ସଫା କରବାଟା ବାହାରିବା, ତ ସେଟାକେ ଅଲଗା ରଖୁଛେଁ, ଆରୁ ଯେତେ ଭଲ୍ ଭଲ୍ଟା ସେଟା ଦନେଇକନା ରଖିଦେମି। କାଏଁଥିଲାଗି ସକାଲୁ ଯେନ୍ତା ହେଇଥିସି ଘର୍ ଦୁଆର୍ ଯେ ଅଡ଼ୁଆଟା, ଆରୁ ଏନ୍ତା ଶୀତ୍ ମାସେ ବେଶୀ କପଡ଼ା ଲତା ଲଟକା ହେସି ଭଳିଆ ଲାଗ୍ସି ମତେ, ଉଡ଼ଭଜି। ଆର୍ ଖରା ମାସେ ଏତେ ସାରା ମଇଲା ନାଇଁ ହୁଏ। ତ ଇଟା ନିକେ ଡେଲି ବାହାର୍ କରୁଥିବ, ଡେଲି ଉଢ଼ୁଥିବ, ଆରୁ ସେଟାକେ 2 ଦିନେ 3 ଦିନେ ସଫା ନି କରୁଥିବ ବେଲେ ଯେ ଗୁଣ୍ ଗୁଣ୍ ଲାଗୁଥିବା, ଧୁଇଲ୍ ଧୁଇଲ୍ ଲାଗୁଥିବା ନିଏ। ଭଲ୍ ଏଖା ନି ଲାଗେ। ତ ଇଟା ନିକେ ମୁଇଁ ଯେତେ ସଫା କରବାରଟା ରଖିଦେମି ତଲେ, ଆରୁ ଯେତେ ଭଲ୍ ଭଲ୍ଟା ନିକେ ଗୁଛେଇକିନା ରଖି ପକାମି। ଆରୁ ଛିନା ହେଇଛେ ଘରେ, କିହେ ନାଇନ, ବାବୁ ଏକ୍ଲା ଅଛେ, ତ ସେ ଆସୁଛେ ମୋର୍ ପଛେ ପଛେ ଯାଉଛେ। ନେଇ କର୍ ଇଟା ସେଟା ନେଇ କର୍ ବୋଲିକରି କହେବ ବେଲେ ବି ନି ମାନେ। ଆର୍ କ୍ୟାମେରା ମୁହଁକେ ଯାଇକିନା ତ ସେ ଭୁରକୁଟି କରୁଥିଲା। ତ ମୋର୍ ଷ୍ଟାଣ୍ଡ ଟିକେ ନିକେ ଭାଙ୍ଗି ଯାଇଛେ, ତ ସେ ଷ୍ଟାଣ୍ଡ ବି ଲଗେଇ ଦେସି ଆର୍ କରସି, ତ ସେଟାକେ ଯାଇକିରି ନିକେ ପକେଇ ଦେବାର୍ ବେଲ୍ନି। ତ ସେଟାକେ ମନା କରିକରି ଅଥା ହେଇଯିବ। ନିନି ମାନେ ଥିଲେ ଧରି ଦେସନ୍, ସେମାନେ ଭିଡ଼ିଓ ଟିକେ ଟିକେ ବନେଇ ଦେସନ୍ ଯେ ହେଇଯାଏସି। ଆରୁ ବାବୁ ଥିଲେ ତ ଭିଡ଼ିଓ କାଣାକେ ବନାବା, ସେ ମୋର୍ ଷ୍ଟାଣ୍ଡରେ ଲଗେଇଥିଲେ ସେଟାକେ ବି ପକେଇ ଦେବାର୍ ପ୍ଲାନ୍ କରସି। ତ ଇଟା ଦେଖୁନ୍, ମୁଇଁ ସାରିଦେଲିନ ସବୁ, ସଙ୍କଲି ସୁଙ୍କଲା ଟିକେ ପର୍ଛା ହେଲେ ଲାଗୁ। ତ ଇଟା ନିକେ କରି କୁରା ସାରଲି ସବୁ। କିହେ ନାଇନ, ବାବୁ ମୁଇଁ ଏକ୍ଲା। ବାବୁ ଦେଖୁନ୍ ବନ୍ଦର୍ ଏନ୍ତା ଇନୁ ସେନିକେ ସେନୁ ଏନିକେ ମୋର୍ ପଛେ ପଛେ ଲାଗିଛେ। ଟେଲର୍ ଠାନେ ମୋର୍ କାମ୍ ଅଛେ, ଟିକେ କରି ପକାସି, ତାର୍ ପଛେ ଅଲଗା କବାର୍ କରବି। ଆରୁ ବିହାଘର୍ ଯିବାକେ ଅଛେ ଆଜିକା 2 ବଜେ, 2 ବଜେ ଆଡ଼େ ଯିମି। ତ ଆପଣମାନେ ଚ୍ୟାନେଲ୍ରେ କଣ୍ଟିନ୍ୟୁ ରହୁନ୍। ଆମେ କେନ୍କି ବିହାଘର୍ ଯିମୁ ଆପଣମାନେ ଦେଖିପାରବେ। ତ ଯେନ୍ ବିହାଘର୍ ଯିମି ନି ଆମେ, ସେ ମୋର୍ ସାଙ୍ଗର ତାକର୍ ବହେନ୍। ତ ସେ ନିକେ ଆମର୍ ଗାଁକେ ଖଟି ଯିବା, ମୋର୍ ଦେରେନ୍ ହେବା, ତାର୍ ମାନେ ମୋର୍ କକା ବବାର ଦିଅରର ତାର୍ ୱାଇଫ୍। ରହନ୍ ବୋ, କିଲୋ ସୁକେ। କକା ବବାର ଦିଅର ତାକର୍ ଘରକେ ଯିବେ ତାର୍ ମାନେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆରୁ ଆଗକେ ଆଗକେ ଜାଣିପାରବେ ମୁଇଁ କେନ୍କି ଯିମି ଯେ। ତ ଚାଲନ୍ ଫିର୍ ଭିଡ଼ିଓରେ ଜୁଡ଼ି ରହୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାବୁ ମାର୍ ଖାଇବା। ତ ଏଠାନେ ମୋର୍ କିଛି କବାର୍ ଅଛେ, କରି ପକାସି। ତେନେ ମତେ ଆରୁ କାମ୍ ଫେର୍ ଅଛେ, କପଡ଼ା ସଫା କରମି, ଗଧା ଗଧି ଟିକେ କରମି। ମୋର୍ ତ କପଡ଼ା ଡେଲି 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 ବାହାରୁଥିସି, ଯେତେ ସଫା କର, ଯେତେ ସଫା କର, ଆର୍ ଗୁଟେ ଗୁଟେ, ଆର୍ ଗୁଟେ ଗୁଟେ ବାହାରୁଥିବା ନ। ତ ମୁଇଁ ତ ଏବେକା କିଛି ନି କରବାର୍ ଦେଲି, ଫେର୍ ରନ୍ଧା ବଢ଼ା କରମି, ଖାଏମୁ ପିଇମୁ ଆର୍ ଯିମୁ। ଚାଲ। ଯେତେ ମଇଲାଟା ମାନେ ରଖିଦେଲି ଗୁଟେ ଜାଗାଥି ସଫା କରବାର୍ ଲାଗି। ଆର୍ ଇଟା ନିକେ ଫେର୍ ଟେଲର୍ରେ ମୋର୍ କାମ୍ ଥିଲା, ତ ମୋର୍ ଜିନିଷ୍ ପତର୍ ନିକେ କେନ୍ ସବୁ ଟିପ୍ ଟୁପା ଖୁଲି ଗଲା ଯେଥିସି, ହେଲେ ମୁଇଁ କିଛି କରେ ନାଇଁ ସେଟାକେ ସିଲାସୁଲି। ମତେ ମୋର୍ଟାକେ କରବାର୍ ଲାଗି କେଁ ହନ୍ଦରା ଲାଗ୍ସି, ତ କାମ୍ ପଡ଼ଲେ ଯାଇକିରି କରସି। ତ ଇଟା ମୋର୍ ସ୍ୱେଟର୍ର ଗୁଟେ ଜାଗା ନିକେ ଟିପ୍ ଖୁଲି ଯାଇଛେ, ତ ତ ସେଟାକେ ଟିକେ ମୁଇଁ ସିଲେଇ ପକାସି ବୋଲିକିନା କହୁଥିଲି। ତ ନିଜରଟା କରବାର୍ ଲାଗି ଖୁବ୍ ହଦରା ଲାଗ୍ସି। ହେଟା ଅଲଗା ଠାନେ କିନେ ସିଲେଇ ମଗଉଥୁ ତ କି କାଣା କରୁଥୁ ତ ବେଲେ ପଠେଇଦେତ ନ। ଏତେ ଦିନ ଟିକେ କାଣା ହେଲା ବେଲେ ସିଲେଇ ମଗାବ, ହେଲେ ନିଜର୍ ଠାନେ ଥିବା ବେଲେ ବି କରି ନି ପାର। ମତେ ତ କେଁ ହଦରା ଲାଗିଯାଏସି, ଯେନ୍ ଜିନିଷ୍ କେ ବି ହଉ, ମତେ କେଁ କଧରାନ୍ଟା ଟିକେ ଭଲିଆ ଲାଗ୍ସି ମତେ। ତ ମୋର୍ ଜିନିଷ୍ କେ କହନୁ, ଅଲଗା ଲୋକର୍ଟାକେ ତ ଛନେ ବି ନି ଲାଗେ ସିଲେଇ ଦେମି ଯେ ସିଲେଇ ମଗାବା। ତ ଇଟା ନିକେ ସ୍ୱେଟର୍ର ଟିପ୍ ଟିକେ ଖୁଲି ଯାଇଥିଲା, ତ ସେଟାକେ ମୁଇଁ ବାହାରି କନା ସିଲେଇ ପକାମି। ଆରୁ ନିକେ ରନ୍ଧା ରୁନ୍ଧି ବି କରମି, ରାନ୍ଧି ରୁନ୍ଧା ଦେମୁ, ଖାଇ ଖୁଆ ଦେମୁ। ଆରୁ ନିକେ 2 ବଜେ ବାହାରିକିନା ଯିମୁ, 2-3 ବଜେ ଆଡ଼େ କହନୁ। ଆରୁ ଇଟା ନିକେ ଇଟା କରି ସାରଲେ ମୁଇଁ ଗଧା ପଧା କଲେ ଯାଇକିରି ଫିର୍ ମୋର୍ ଘର୍ ଦୁଆର୍ ସବୁ ଅବସ୍ଥା ହେଇଛେ, ଟିକେ ପୁଛାପୁଛି କରମି, ବନ୍ଧା ବୁନ୍ଧି କରମି, ତେନେ ଯାଇକିରି ଭାତ୍ ରାନ୍ଧମି, ତାର୍ ପରେ ଗାଧମି, ତାର୍ ପରେ ବାହାରିମି ଆର୍ ଯିମି। ତ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। କେତେ କଥା ଲାଗ୍ସି ମୁଇଁ ନି, ଆପଣମାନେ ହେନ୍ତା ବୋଲି ଭାବୁଥିବେ। ତ କାଏଁ କରବ, ମୋର୍ ଆଦତ୍ ହି ସେଟା। ତ ବେଶୀ ମୁଇଁ କଥା ଲାଗ୍ସି ଏନ୍ତା ଲାଗ୍ସି, ମୋର୍ ବି ଟୁଣା ଦୁଖାଲେ ଯାଇକି ଚୁପ୍ ପଡ଼୍ସି। ତ ଦେଖୁନ୍ ବାବୁ କେନ୍ତା କରୁଛେ ଯେ, ସେ ଠାନ୍କେ ନେଇ ଯାବୁ ବାବୁ ବୋଇଲେ ବି ନାଇଁ ମାନେ, ସେ ଆସିକରି ଆଡ଼ି ହଉଥିବା, ସେଟାକେ ହଲଉଥିବା, ଝୁଲଉଥିବା। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ମୁଇଁ ଏବେ ନିକେ ଗାଧି ପାଧି ସବୁ ମୋର୍ କାମ୍ ସାରିଦେଲି ନ, ଗଧା ଉଧରା ଯେତେ ଥିଲା। ଆର୍ ଟିକେ ଅଛେ ତାଲି, ଯେନ୍ଟା କି ମୁଇଁ ଦେଖୁନ୍ ଅଣ୍ଡା ସିଝେଇଛେଁ, ଅଣ୍ଡା ସିଝେଇଛେଁ, ସେଟାକେ ରାନ୍ଧମି, ଭାତ୍ ହେଲାନ। ପହେଲା ତ ଏଛେନ୍ ମତେ ବସ୍ତିକେ ଟିକେ ଯିବାର ଅଛେ, ବେଲପଡ଼ାର କାମ୍ ଟିକେ ଅଛେ ସେଟା। ଆମର୍ ବାବୁ ନିକେ ମୁଡ଼େ ଗାଧି ଦେଇଛେ ଯେ ବୁଢ଼ୀ ବୁଢ଼ୀ ଛିଙ୍କୁଛେ ସେଟାକେ, ମୁଇଁ ସେଥିର୍ ଲାଗି ସେଟାକେ ମୁଡ଼୍ ଛଡ଼ାସିନି, କେନ୍ତା ହେଲେ ଛଡ଼ାସି ନାଇଁ ହେଲେ। ତ ଭାତ୍ ହେଲାନ, ଅଣ୍ଡା ଟିକେ ବନାମି ଖାଲି। ଆଉ ଖାଇ ଖାଇକି 2 ବଜେ ବାହାରିମୁ। 2 ବଜେ ନା, ଆଛି। ନି ଯାଉଁ ଆମେ। ଯିମି ତ ଯିମି। ସକାଲୁ ମତେ ବିତ୍ ବିତା କରି ପକାଲାନ, ଚାଲ୍ ଯାଉନ, ଚାଲ୍ ଯାଉନ, ଚାଲ୍ ଯାଉନ କହିକିନା। ଟିକେ ଯାସି, କାଁ କାଣା କରବି। ମୁଇଁ ରାନ୍ଧି ସାରିଦେଲି ନ କହନ, ଇଟା ଖାଲି ଭେଣ୍ଡି ବସିଛେ, ଆରୁ ଇଆଡ଼େ ନିକେ ଏଇଟା ମୋର୍ ଅଣ୍ଡା ବି ହେଲାନ। ତ ଏଖୁନ୍ ରାନ୍ଧି ସାରିଲି ନ, ମୋର୍ କାମ୍ କବାଟ୍ ଟିକେ ଯାସି କରି ପକାମି, ଆର୍ ଫିର୍ ଭାତ୍ ଭୁତି ଖାଇକିନା ନିକେ ବାହାରିମୁ ଆମେ। ତ ଆପଣମାନେ ଇଟାକେ ଝୁମରା ନି ଲାଗ୍ବାର ଭଳିଆ ଲାଗୁଛେ। ତ ଚାଲନ୍, ମୁଇଁ ଟିକେ ରାନ୍ଧି ପକାସି, ସରିଲା ନା, ଆର୍ ଟିକେ ଅଛେ, କରି ପକାସି। ତ ଇଟା ନିକେ ରାନ୍ଧି ରୁନ୍ଧା ଦେଲି, ଆରୁ ଗୋଟେ ନଖ୍ ପାଲିସ୍ ଟିକେ ଲଗେଇ ପକାସି, କାଏଁଥିର୍ ଲାଗି ବେଲେ ନିକେ ଖାଲି ଖାଲି ଦିଶୁଥିଲା। ଆର୍ ଆପଣମାନେ ବିଶ୍ୱାସ ନି କରବେ, ମୁଇଁ ଦରକାର ପଡ଼ଲେ ଯାଇକି ନଖ୍ ପାଲିସ୍ ଲଗାସି, ନାଇଁ ହେଲେ ନାଇଁ ମାଖେ। ସାଧା ବେଲେ ବି ମାଖେ, ସାଧା ବେଲେ ନାଇଁ ମାଖେ, କେଭେ ବି ନାଇଁ ମାଖେ, କାମ୍ ପଡ଼ଲେ ମାଖସି। ଆର୍ ଗୁଟେ କଥା, ମୁଇଁ ଖାଲି ଗୋଡ଼େ ମାଖସି, ହାତେ କେନ୍ତା ହେଲେ ମାଖସି, ନାଇଁ ହେଲେ ନାଇଁ ମାଖେ। କାଏଁଥିର୍ ଲାଗି ନିକେ ମାଖି ସାରୁନ୍ ସାରି ନିକେ ମୋର୍ ନଖ୍ କେ ଖାଲି ଖୁଦକିବାର୍ ଥି ଲାଗିଥିସି। ଆରୁ ନଖ୍ ପାଲିସ୍ ମାଖିକିନା ଖୁଦକି ଦେସି ତ ପୁରା ଯେନ୍ତା ଅବସ୍ଥା ଦିଶବା ସେ ନଖ୍ ଯେ ନି କହନ। ତ ସେଥିର୍ ଲାଗି ଅବସ୍ଥା କରବାର୍ ଅପେକ୍ଷା ସେନ୍ତା ହେଖା ଥାଉ, ନି ପଚକର୍ ମାଖେ ବୋଲିକିନା କହେସି, ଆର୍ ନାଇଁ ମାଖେ। ଆର୍ ଗୁଟେ କଥା, ମତେ ମେହେନ୍ଦି ମାଖବାକେ କି ଆଘୁ ବହୁତ୍ ସଉକ୍ ଥିଲା, ହେଲେ ଏଭେ ନାଇଁ। ମେହେନ୍ଦି ବି ଲଗେଇ ହେବନି, ଆର୍ ଶୀତ୍ ମାସ ତ ଖୁବ୍ ଖୁବ୍ କେଚକେଚା ଦିଶସି, ହାତ୍ ମାନେ ଲଗେଇ ଲୁଗା ଦେଇଥିବ ତ ଭଲ୍ ଦିଶୁଥିବା ଦିନେ ବେଲେ, ଛାଡ଼ଲା ବେଲେ ଯେତେବେଲେ ଯେନ୍ତା ଦିଶବା ନି କେଁ, କାବରି କାବରି, ଚିତ୍ରି ଚିତ୍ରି। ତ ସେଥିର୍ ଲାଗି ମତେ କିନି ଏଭେ ମେହେନ୍ଦି ଲଗାବାକେ ପସନ୍ଦ ହିଁ ନି ଲାଗେ। ନାଇଁ ହେଲେ ଆଘୁ ମେହେନ୍ଦି ବେଲେ ମୋର୍ ଜୀବନ୍ ଥିଲା। ଆରୁ ନଖ୍ ପାଲିସ୍ ଡେଲି ମାଖ୍ମି ମୋର୍ ହାତେ, ଆର୍ ଡେଲି ଖୁର୍ମି, ଡେଲି ମାଖ୍ମି, ଡେଲି ଖୁର୍ମି। ହେଲେ ଏଭେ ନିକେ ମାଖି ଦେଇଥିସି, ଆର୍ ତୁର୍ତିଟା ତୁର୍ତି ନ, ଇ ହାତର୍ ନଖଟା ସେ ହାତର୍ ନଖକେ ପୁରା ଖୁରି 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 ସବୁ ଯେନ୍ତା ଭିର୍ ଭିର୍ ନା ଦିଶବା ଯେ ନି କହନ। ତ ସେଥିର୍ ଲାଗି ଖାଲି ଗୁଡ଼ା ଟିକେ ମାଖ୍ମି, ଗୋଡ଼୍ ଖାଲି ଖାଲି ଦିଶୁଥିଲା। ତ ସେଥିର୍ ଗୋଡ଼୍ ଖାଲି ଖାଲି ଦିଶୁଥିଲା, ତ ସେଥିର୍ ଲାଗି ଗୁଡ଼ା ଟିକେ ମାଖ୍ମି। ଆର୍ ବାବୁ ନିକେ ଭାତ ମାଗି ଆସ୍ଲାନ, ତ ଚାଲନ୍ ମୁଇଁ ଆଜିର୍ ଭିଡ଼ିଓକେ ଏଠାନେ ଏଣ୍ଡ କରସିନ। ଆର୍ ବାବୁକେ ନିକେ ଭାତ ଦେଇ ଯାଏସି। ଆରୁ ନିକେ ମୁଇଁ ଭଏସ୍ ଓଭର୍ ଦେଲା ବେଲେ ଏଇଟା ନିକେ ସେ ଭାତ ଲାଗି କିଲୋଉଥିଲା। ତ ଚାଲନ୍, ଆଜିର୍ ଭିଡ଼ିଓକେ ମୁଇଁ ଏଠାନେ ଏଣ୍ଡ କରୁଛେଁ। ଆର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଗ୍କେ ତ ବହୁତ ଭଲ୍ ଭଲ୍ ଭିଡ଼ିଓ ମାନେ ଆସ୍ବା, ଖୁବ୍ ମଜା ମସ୍ତିରଟା। ତ ଚ୍ୟାନେଲ୍ରେ ଯୋଡ଼ି ରହୁନ୍ ଆପଣମାନେ। ତ ଚାଲନ୍, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।